ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟରକେ। ଆପଣମାନେ ପ୍ରିଭିୟସ୍ ଭିଡ଼ିଓରେ ବହୁତ ସାରା ଡିମାଣ୍ଡ ରଖିଥିଲେ କି ନାନୀଙ୍କର କିଛି ପାଟ କୁର୍ତ୍ତୀର ଅପଡେଟ୍ ଆନୁନ୍। ତ ଆଜି ଶାଢ଼ୀ ସାଙ୍ଗେ କୁର୍ତ୍ତୀର ବି ଅପଡେଟ୍ ଦିଆଯିବା। ଆସୁନ୍, ନାନୀଙ୍କୁ ସ୍ୱାଗତ କର୍ମା ଆଉ ଆଜିର କଲେକ୍ସନ୍ ବାବଦରେ ଜାନମା। ନାନୀ, ଜୁହାର। ନାନୀ, ଆଜି କଲେକ୍ସନ୍ କାଣା ରହେବା ଆଉ ରେଟ୍ କାଣା ରହେବା? ଆଜି କଲେକ୍ସନ୍ ତ ଟୋଟାଲ ଦେଖାମା। ଲେକିନ୍ ଷ୍ଟାର୍ଟିଂ କର୍ମା ହେଭି ରେଞ୍ଜରୁ। ହେଭି ରେଞ୍ଜରୁ। ସାବିତ୍ରୀ ବ୍ରତ ଲାଗି ସ୍ପେଶାଲ ହେଭି। ଆଚ୍ଛା, ଆଚ୍ଛା। ସ୍ପେଶାଲ ଦେଖା ହେବା। ଦେଖୁନ୍, ଇଥର ବି ଷ୍ଟକ୍ ବହୁତ ମାତ୍ରାରେ ଫୁଲ୍ ହେଇଯାଇଛେ। ନାନୀ, ଷ୍ଟାର୍ଟିଂରୁ ପଦେ ପଚରାମି, ଆଜି ବହୁତ ସୁନ୍ଦର ଶାଢ଼ୀଟେ ବ୍ୟବହାର କରିଛନ୍। ଆଉ ଶାଢ଼ୀ କେନ୍ତା, ଆଉ ଷ୍ଟକ୍ ଅଛି କେନ୍ତା? ଅଛି, ଆଉ ବି ଅଛି, ମିଲବା। ଅଛେ, ମିଲିଯିବା। ସେଟା ରେଞ୍ଜ କେତେ କାଣା ଆସୁଛି? 7500। 7500। ତ ଇଟା ବି 7500 ହିଁ ପଡ଼ବା? ହଁ, ସେମ୍ ସେମ୍। ଠିକ୍ ଠିକ୍, ସେମ୍ଟା ଇଏ ନି କେଁ? ଦେଖୁନ୍। ଦେଖୁନ୍, ପହେଲା କଲେକ୍ସନ୍ ଆପଣମାନଙ୍କର ଲାଗି। କୋଣାର୍କ ଚକ୍ରରେ ଅଛେ ନି? ପୁରା କୋଣାର୍କର କାମ ଅଛି। ପୁରା ଭଲ୍ ଭାବେ ଦେଖୁନ୍ କଲେକ୍ସନ୍ ମାନେ, ଗୁଟେ ବି ମିସ୍ ନାଇଁ କରବେ। ଧଡ଼ି ବି ଦେଖୁନ୍, ପୁରା ଫାଇନ୍ କାମ ହେଇଛେ। ଆଚ୍ଛା, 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 ଆଚ୍ଛା। ଆଉ 6800। 6800। ଦେଖୁନ୍ କଲେକ୍ସନ୍। କଲର୍ ଅପସନ୍ ଦେଖିଦେମା। କଲର୍ ଅପସନ୍ କାଣା ବାହାରି ଯିବା? ଆରେ ଦେଖୁନ୍, ସୁମତିରେ ଲାଲ। କାଁ ବୋଇଲେ ନି? Copper sulphate. Copper sulphate. ଆଚ୍ଛା, ଦେଖୁନ୍, ମାଛ ଧଡ଼ି ବାନ୍ଧ ପଡ଼ିଛେ। କଲର୍ ପ୍ୟାଟର୍ନ ସବୁ ସେମ୍ ରହେବା। ସବୁ ସେମ୍, ପ୍ରାଇସ୍ ବି ସେମ୍। ଆଉ ପ୍ରାଇସ୍ ବି ସେମ୍ ରହେବା ନି କେଁ? ଠିକ୍। ଆର୍ ଦେଖୁନ୍, ମିଲନ ସପ୍ଟାରେ। ମିଲନ ସପ୍ଟା ଉପରେ କଲେକ୍ସନ୍। ଡବଲ ଧଡ଼ିରେ ମିଲନ ସପ୍ଟା। ଇଏ ବାଗୋ, ଷ୍ଟାର ସପ୍ଟା ଦେଖୁନ୍, ଷ୍ଟାର ସେପ୍ରେ ୱାର୍କ ହେଇଛେ। ଗୁଟେ ନାଇଁ, ଦୁଇଟା ନାଇଁ, ତିନ୍ ତିନ୍ଟା। ତିନ୍ ତିନ୍ଟା ଧଡ଼ି ସପ୍ଟା ପଡ଼ିଛେ। ବ୍ଲାଉଜ ପିସ୍ ବି ଆସବା ଏଥିରେ। ବ୍ଲାଉଜ ପିସ୍ ବି ଆସୁଛେ। ଠିକ୍। ଦେଖୁନ୍, ଫୁଲ୍ ବଡି ୱାର୍କ, ଫୁଲ୍ ସ୍କ୍ରିନ୍ରେ। ଆଚ୍ଛା। ବ୍ଲାକ୍ ବି କାଇଁ ନାଇନ, ସାବିତ୍ରୀ ବ୍ରତ ଲାଗି। ବ୍ଲାକ୍ ବି ନାଇନ। ଦେଖୁନ୍ ଆପଣମାନେ ଭଲସେ, ବ୍ଲାକ୍ ନାଇନ। 500 ଟଙ୍କା। କେତେ ବୋଇଲେ? 9500। ଠିକ୍, 9500 ଟଙ୍କା। ଦେଖୁନ୍। ଆଉ ଗୋଟେ ଦେଖୁନ୍। ଛଅ ଧଡ଼ିରେ ବୋଧେ। ଛଅ ଧଡ଼ିରେ। ଆଚ୍ଛା, ଇତାର ୱାର୍କ ଆମେ ଡିଟେଲରେ ଦେଖମା। ନୂଆ ଡିଜାଇନ ଟିକେ। ନୂଆ ଡିଜାଇନ ନି କେଁ? ଛଅ ଧଡ଼ିରେ ପୁରା ନ୍ୟୁ ଲୁକିଂ କଲେକ୍ସନ୍ ଦେଖୁନ୍। ବଢ଼ିଆ ଲାଗବା ନା ତ। ୱାଓ, ଡେଣା ବାଲା ହାତୀ ଦେଖୁନ୍, ୱାର୍କ ରହୁଛେ। ଆର୍ ଦେଖୁନ୍, ଇଟା ଚକ୍ର ମାନେ ପଡ଼ିଛେ ଆଞ୍ଚଲ ଥି, ଆର୍ ଫୁଲ୍ ବଡିର କାମ ଦେଖୁନ୍, ମାଛ ସାଙ୍ଗେ ତାରା ରହୁଛେ। 7200। 7200 ଟଙ୍କା। ଠିକ୍, ଆମର୍ ସାଙ୍ଗେ ଯୁଡ଼ି ହେଇକି ରହୁନ୍। ଦେଖୁନ୍ ଇ ଭେରାଇଟି। ଏଇଟା ଗୋଟେ ଦେଖୁନ୍, ଡବଲ ଧଡ଼ି। ଆଚ୍ଛା, ଆଚ୍ଛା, ଡବଲ ଧଡ଼ି। ନୂଆ ପ୍ୟାଟର୍ନ, ନୂଆ କାମଟେ ବି ହେଇଛି। ପୁରାପୁରି ନୂଆ ପ୍ୟାଟର୍ନ ହେ ଆଉ ନୂଆ କାମ ହେଇଛେ। ଦେଖୁନ୍, ଇ ପାର୍ଟଟା ଟିକେ ସାଇନିଂ ରହୁଛେ। ଦେଖୁନ୍, ଆଞ୍ଚଲ। ଆମେ ପୁରା ବଡି ସାଇଡଟା ଦେଖିଦେମା। ଏ ଦେଖୁନ୍। 6000 ଟଙ୍କା ମାତ୍ର। ରାଉଣ୍ଡ ଫିଗର 6000। ରାଉଣ୍ଡ ଫିଗର। ରାଉଣ୍ଡ ଫିଗର 6000 ଟଙ୍କା ଲାଗବା। ଦେଖୁନ୍, ଗୋଟେ ୟୁନିକ୍ କଲର୍। ଫୁଲ୍ଲି 3D work collection, ଆପଣଙ୍କୁ ବହୁତ ବଢ଼ିଆ ଲାଗବା, ବହୁତ ଖାସ୍ କାମ ହେଇଛେ। ଏ ଦେଖୁନ୍। ମେହେନ୍ଦି କଲର୍ ଆଞ୍ଚଲ ବର୍ଡର। ଏ ଦେଖୁନ୍, ଆର୍ ବଡିଟା ଦେଖୁନ୍, ପୁରା ସାଇନିଂ, ପୁରା ହାଇଲାଇଟ୍ ହଉଛେ। 6000। ହଁ। ଦେଖୁନ୍, 6000 ଆପଣମାନଙ୍କୁ ଲାଗବା। ତ ମୁଇଁ ଫେର୍ ଥରେ ରିପିଟ୍ କରିଦେବାକେ ଚାହିଁମି, ଆପଣମାନେ ନାନୀଙ୍କର ସପ୍‌କେ ଆସବାକେ ହେଲେ ଆଡ୍ରେସଟା ମୁଇଁ ମେନସନ୍ କରିଦେଇଛେଁ, ସେଟା ହିଁ ଡିଟେଲ୍ସ ଆଡ୍ରେସ୍ ହେ। ସମ୍ବଲପୁର ନନ୍ଦପଡ଼ା, ଯାହାକୁ କହିଲେ ବି ବତେଇଦେବେ, ବହୁତ ଫେମସ୍ ଜାଗାରେ। ବତେଇଦେବେ ୟା ଗୁଗଲ ମ୍ୟାପ୍‌ରେ ବାହାର କଲେ ବି ବାହାରି। ଗୁଗଲରେ ସର୍ଚ୍ଚ କଲେ ବି ବାହାରି ଯାଉଛି। ବାହାରି। ଆଚ୍ଛା, ଆଚ୍ଛା, ଆଚ୍ଛା। ତ କାଣା? ସୌଭାଗ୍ୟ ଶାଢ଼ୀ ସେଣ୍ଟର ସର୍ଚ୍ଚ କରିବେ। ସୌଭାଗ୍ୟ ଶାଢ଼ୀ ସେଣ୍ଟର ଗୁଗଲରେ ସର୍ଚ୍ଚ କଲେ ବାହାରି ଯାଉଛି। ହଁ। ଠିକ୍। ଦେଖୁନ୍, ବହୁତ ସୁନ୍ଦର କଲେକ୍ସନ୍। ବ୍ଲାଉଜର କାମ ଦେଖୁନ୍। ବ୍ଲାଉଜ ପିସ୍‌ର ଇଟା କାମ ହେ ନି କେଁ? ୱିଥାଉଟ୍ ବ୍ଲାକ୍‌ରେ କଲେକ୍ସନ୍ ଦେଖୁନ୍, ବହୁତ ବଢ଼ିଆ କାମ ହେଇଛେ, ସାବିତ୍ରୀ ଲାଗି ବହୁତ ବଢ଼ିଆ ରହେବା ଇଟା। ନେକ୍ସଟ ଦେଖମା। ଇଟା ବି ଦେଖୁନ୍, ଆରେ ଇଟା ବି ୟୁନିକ୍ ଲାଗବା ନାଇଁ? ମାନେ ପିଙ୍କରେ, ବ୍ଲାକ୍‌ରେ ଗ୍ରେ। ଆଠ ଧଡ଼ି ଫେର୍ ଦେଖୁନ୍ କଲେକ୍ସନ୍। ତ, ଏ ଦେଖୁନ୍। ଫୁଲ୍ ବଡି। ତ ଇ ସବୁ, ଇଟା 7000, 7000 ଟଙ୍କା। ତ ଇ ସବୁ କଲେକ୍ସନ୍ ଦେଖଲା ସାଙ୍ଗେ ସାଙ୍ଗେ ଆମେ କିଛି ସାନ ଶାଢ଼ୀ କଲେକ୍ସନ୍ ବି ଦେଖମା। ଏ ଦେଖୁନ୍, ବହୁତ ସୁନ୍ଦର ଭେରାଇଟି ଦେଖିଛନ୍। ଗ୍ରୀନ୍ କଲର୍ ହେଇଛେ। ଗ୍ରୀନ୍ କଲର୍ ନି କି ମେହେନ୍ଦି ବୋଲ? ମେହେନ୍ଦି, ମେହେନ୍ଦି। ମେହେନ୍ଦି, ମେହେନ୍ଦି, ମେହେନ୍ଦି। ମେହେନ୍ଦି ଆଞ୍ଚଲ, ମେହେନ୍ଦି ଧଡ଼ି। ଦେଖୁନ୍ ବଡି କାମ। 8800 ଟଙ୍କା। 8800 ଟଙ୍କା। ଦେଖଲେ, ତ ଆଜିର କଲେକ୍ସନ୍ ପୁରା ଖାସ୍ ଖାସ୍ ରହୁଛେ। ରେଡ୍ ଉପରେ ଏଇଟା ଗୋଟେ ଦେଖୁନ୍। ଆଚ୍ଛା, ରେଡ୍ ଆଉ ବ୍ଲାକ୍। ରେଡ୍, ବ୍ଲାକ୍। ଆଚ୍ଛା, ଦେଖୁନ୍, ହାଫ୍ ହାଫ୍‌ରେ, ତଲେ ବି ସପ୍ଟା, ମଝିରେ ବି ସପ୍ଟା। ଦେଖୁନ୍, ପୁରା। ପାଖାପାଖି ସେମ୍ ଡିଜାଇନ, ଲେକିନ୍ ଡିଫରେଣ୍ଟ ଅଛି। ଆଚ୍ଛା, ବହୁତ ଅଲଗ ରହୁଛେ, ବହୁତ ଅଲଗ ରହୁଛେ। ଆରେ ଦେଖୁନ୍, ଇଟା ଆପଣମାନଙ୍କୁ କେତେ ପଡ଼ବା, ମୁଇଁ ଆଜ୍ଞା, ନାନୀକନୁ କନଫର୍ମ କରି ଦଉଛେଁ। 8000 ଟଙ୍କା ମାତ୍ର। 8000 ଟଙ୍କା। ଦେଖଲେ? ଆଉ ଗୋଟେ ଦେଖୁନ୍ ଏଇଟା। ପୁରା ପାଟ ଏନ୍ତା ଲାଗୁଛେ। ଆରେ ବାହ! କପଡ଼ାଟା। ନାନୀ, ସବୁ ଏକ୍ସଟ୍ରା ଏକ୍ସଟ୍ରା ରହୁଛେ କି ସିଙ୍ଗଲ ପେୟାର ରହୁଛେ? ସିଙ୍ଗଲ ଅଛି। ସିଙ୍ଗଲ ରହୁଛେ ନି କି? ୟୁନିକ୍ ଡିଜାଇନ ସବୁ ସିଙ୍ଗଲ ହିଁ ଆସେ। ଆଚ୍ଛା, ଇ ସବୁ ୟୁନିକ୍ କଲେକ୍ସନ୍ ସିଙ୍ଗଲ ହିଁ ରହେବା? ସିଙ୍ଗଲ ହିଁ ରହେବା। ହଁ, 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 ଠିକ୍। ପୁରା ଜଙ୍ଗଲର କାମ ହେଇଛେ। ଆଚ୍ଛା, ଏ ଦେଖୁନ୍, ପଶୁ ପକ୍ଷୀ ସବୁ କାମ ରହୁଛେ ନାଇଁ କି? ଆଚ୍ଛା, ଆଚ୍ଛା। ବି ଦେଖୁନ୍, ପୁରା ମଲ୍ଟି କଲର। ଦେଖୁନ୍। ବହୁତ ସୁନ୍ଦର ଲାଗୁଛେ। କେନ୍ସି ଏଥିରେ ବି ବ୍ଲାକ୍ ନାଇଁ। ଇଥି ବ୍ଲାକ୍ ନାଇଁ, ନାଇଁ? କେନ୍ସି ବେପାରୀ ଆଜ୍ଞାକର ପାଖେ ଇ ସବୁ କଲେକ୍ସନ୍ ଆପଣମାନେ ସହଜେ ଦେଖି ନାଇଁ ପାରନ୍। 9500। ତଲେ ଚଉଡ଼ା, ଉପରେ ସିଙ୍ଗଲ। ଆଚ୍ଛା, ତଲେ ପୁରା ଚଉଡ଼ା ଆର୍ ଉପରେ ପୁରା ଛୋଟ ବର୍ଡର। ଛୋଟ ବର୍ଡର ନାଇଁ କେଁ? ବଢ଼ିଆ ଲାଗୁଛେ। ଠିକ୍, ଠିକ୍, ଠିକ୍। ପୁରାପୁରି ନୂଆ କଲେକ୍ସନ୍ ଆଏ। ଆସୁନ୍, ଆମେ ସ୍ୱାଗତ କର୍ମା ସୁରଜ ଆଜ୍ଞା ଘରକୁ। ଜୁହାର ଆଜ୍ଞା, କେନ୍ତା ଦିହି ପାନି ଭଲ୍ ଅଛେ? ହଁ, ଠିକ୍ ଠାକ୍ ଅଛେ। ବଢ଼ିଆ, ବଢ଼ିଆ। ଆସୁନ୍, ଆଉ ଥରେ କଣ୍ଟିନ୍ୟୁ କର୍ମା, ନୂଆ କଲେକ୍ସନ୍ ଦେଖମା। ଏ ଦେଖୁନ୍। କଫିରେ ଗୁଟେ ଦେଖୁନ୍, ଆସୁଛେ। ଏଇଟା ଦେଖୁନ୍। ବାପ୍ତା ପାଟ। ଆଚ୍ଛା, ଏଇଟା ବାପ୍ତା ପାଟ ଏ। ୱାଓ। ନାନୀ ଘରେ କହେଲେ ବେଲେ ମୁଇଁ ଜାନି ପାରଲି ଇଟା ବାପ୍ତା ପାଟ ଏ, ନା ହେଲେ ଚମକକେ ଦେଖିକିରି ମୁଇଁ ଭାବୁଥିଲି ନାନୀ ଘରେ ଇଟା ପାଟ ଦେଖଉଛନ୍ କେଁ। ବାକି ଇଟା ପାଟ ନୁହେଁ ନି, ନାଇଁ ନି କାନି? ପାଟ ନୁହେଁ ଏଇଟା। ପାଟ ନୁହେଁ। ପାଟ ଏଇଟା। ଆଚ୍ଛା। 7000 ଟଙ୍କା ମାତ୍ର। 7000? 7000। ଆଚ୍ଛା, ଇଟା ଘରେ ବି ୱାଶ ହେବା ନି କେଁ? 7000 ଟଙ୍କା। ଏ ଦେଖୁନ୍, ଆଠ ଧଡ଼ି ବାପ୍ତା ପାଟ, 7000 ଟଙ୍କାରେ। ଆଉ ଗୋଟେ ଦେଖୁନ୍, ପିଙ୍କ କଲରରେ ଅଛି। ଇଟା ବି ବାପ୍ତା ପାଟ ଏ। ଦେଖୁନ୍, ଧଡ଼ି ସପ୍ତାରେ ବାପ୍ତା ପାଟ। ଦେଖୁନ୍ କଲେକ୍ସନ୍। ଦେଖୁନ୍, କେନ୍ତା ଦିଶୁଛେ। ହଁ, ଦେଖୁନ୍, ବଡି କାମ। 6800 ଟଙ୍କା। 6800। ଦେଖୁନ୍, କାମ ଦେଖୁନ୍, ଲହରୀ ସପ୍ତା ପଡ଼ିକିରି, ଛଟା ଧଡ଼ି ପଡ଼ିକିରି, ବ୍ଲାଉଜ ପିସ୍ ୱାର୍କ ଥାଇ କରି, 6000 କେତେ ବୋଇଲେ? 6800। ଆପଣଙ୍କୁ ଇ ଶାଢ଼ୀ 6800 ଟଙ୍କା ଲାଗ୍ବା। ବଢ଼ିଆ। ତ ଆଜ୍ଞା, ଇ ଭିଡ଼ିଓରେ ଏନ୍ତା କିଛି ସ୍ପେଶାଲ ଆମର ଲାଗି ରଖିଛନ୍ କି କେନ୍ତା? ସବୁବେଲେ ହିଁ ସ୍ପେଶାଲ। ସବୁବେଲେ ରଖୁଛନ୍ ଯେ ଇ ଭିଡ଼ିଓରେ, ଖାସ୍ ଇ ଭିଡ଼ିଓରେ। ଯେନ୍ ମାନେ ଆଇବେ ଇ ଜାଗାକେ, ଆଜ୍ଞା। ଯଦି ଯେ ଜାରି କରିଦେମୁ, ହଁ। ଜାନି ନାଇଁ ପାରନ୍। ହଁ। ସମସ୍ତେ ସେ ସବୁ ଡୁପ୍ଲିକେଟ୍ କରିଦେବେ। ଆଚ୍ଛା, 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 ଆଚ୍ଛା। ଇନକେ ଆଇଲେ ହିଁ ଜାନି ପାରବେ ସ୍ପେଶାଲ କାଣା। ଆଚ୍ଛା, ଆଚ୍ଛା। ତ କିଛି ଆଜି ଆପଣଙ୍କର ଲାଗି ସ୍ପେଶାଲ ଅଛେ, ସରପ୍ରାଇଜ ଅଛେ। ଦେଖୁନ୍ ଇ ଭେରାଇଟି। ଆଚ୍ଛା, ଇଟା ବି ବାପ୍ତା ପାଟ ଏ ନି? ଟେରାକୋଟା। ଟେରାକୋଟା ଡିଜାଇନ ଉପରେ ବାପ୍ତା ପାଟ ଦେଖୁନ୍, ସେଟା ବି ଡବଲ ଧଡ଼ିରେ ରହୁଛେ। ପୁରା ନୂଆ ଡିଜାଇନ କାମ। କାହିଁ ଗୁଟେ ଫାଙ୍କା ନାଇଁନ ଦେଖୁନ୍। ଆରେ ବାହ! ଟେରାକୋଟା ପୁରା ଭରି ଭରି ଟେରାକୋଟା କାମ। ଆଚ୍ଛା, ଇଟା ଡିମାଣ୍ଡିଂ କଲେକ୍ସନ୍। ଆଞ୍ଚଲଟା ଦେଖୁନ୍। ଦେଖୁନ୍। ଆପଣମାନେ ହାତ ଛଡ଼ା ନାଇଁ କରବେ ଇ ସବୁ ଭେରାଇଟି। ଆର୍ ନାନୀ କେତେ ଫିକ୍ସ କରିଛନ୍? 7000। 7000। ଠିକ୍, 7000 ଟଙ୍କା ପଡ଼ବା। ଆରାମ ସେ ଆପଣମାନେ ଘରେ ୱାଶ କରବେ, ଲଣ୍ଡ୍ରିକେ ନେବାର ଟେନସନ୍ ନାଇଁନ। ଦେଖୁନ୍। ଇଟା କାଏଁ ଟିକେ ବୋଲଲେନ ଇଟା? ଧଡ଼ି ସପ୍ତା। ଇଟା ଧଡ଼ି ସପ୍ତା ବାଲା ନା? ଲହରୀ ସପ୍ତା। ଲହରୀ ସପ୍ତା, ଲହରୀ ସପ୍ତା। ଦେଖୁନ୍, ମାନେ ୱିଥାଉଟ୍ ବ୍ଲାକ୍‌ରେ କଲେକ୍ସନ୍। ସବୁ ସାବିତ୍ରୀର ସ୍ପେଶାଲ କଲେକ୍ସନ୍। ଆଚ୍ଛା, ଆଚ୍ଛା, ସାବିତ୍ରୀରେ ମାନେ କାଣା କଲା ନାଇଁ ଚଲେ କେଁ? ନାଇଁ, କଲା ଶୁଭ, ଶୁଭ। ସମସ୍ତେ ତ ନାଇଁ ପିନ୍ଧନ୍। ସମସ୍ତେ ନାଇଁ। ସମସ୍ତେ ନାଇଁ ପିନ୍ଧନ୍। ଆଚ୍ଛା, ଦେଖୁନ୍, ଇଟା 7000 ଟଙ୍କା। ଏ ଦେଖୁନ୍, ପୁରା ନୂଆ କଲେକ୍ସନ୍। Brand new collection. ପୁରା ବ୍ରାଣ୍ଡ ନ୍ୟୁ। ଦେଖୁନ୍, ପୁରା ବ୍ରାଣ୍ଡ ନ୍ୟୁ କଲେକ୍ସନ୍। ଆପଣମାନେ କନସେପ୍ଟକେ ଟିକେ ବୁଝବାକେ ଚେଷ୍ଟା କରବେ। ସେଟା ତ ଦିଶଲାନ, ଡିଟେଲରେ ଦେଖମା ଯେ ବ୍ଲାଉଜ ପିସ୍‌ରେ ୱାର୍କ କେନ୍ତା ରହୁଛେ। ଦେଖୁନ୍ ଆଞ୍ଚଲ, ଦେଖି ପାରୁଛନ୍? ଲାଇଟ୍ ୱେଟ୍ ଅଛି ଶାଢ଼ୀ ବି, ବହୁତ ସୁନ୍ଦର ଲାଗୁଛି। ୱାଓ, ପୁରା ଲାଇଟ୍ ୱେଟ୍ ରହେବା ନି କେଁ? ଦେଖୁନ୍। ବ୍ଲାଉଜର କାମ। ଏ ଦେଖୁନ୍, ବ୍ଲାଉଜ ପିସ୍‌ର ୱାର୍କ। ପୁରା ଟେରାକୋଟା ରହିଛି, ବଡିରୁ ନେଇକିରି ଫୁଲ୍ ବଡି। ଇଟା ହେ ବ୍ଲାଉଜ ପିସ୍‌ର ୱାର୍କ। ଠିକ୍। 11,000। 11,000। ଇତୁ ଆଉ କିଛି କମ୍ ହେବା? ନା, ଏଠି ଆଉ କମ୍ ନାଇଁ ହୁଏ। ପୁରା ଫାଇନାଲ ହେ। ଇଟା ଗୁଟେ ପିନ୍ଧିଥିବେ ଆଉ ପାଟ ଗୁଟେ ପିନ୍ଧିଥିବେ। ହଁ। ପୁରା ବରାବର ଲାଗବା। ବରାବର ଲାଗବା। ହଁ। ଏତ୍କିରି ଲାଇକର ପାଟ ଯଦି ଏଟା 20,000, 22,000। ଓହୋ, ଏତ୍କିରି ଲାଇକର ନା ହେଲେ ପାଟ ନେଲେ 20,000, 22,000। ହଁ, ଏଟା ବାପ୍ତା ପାଟ ହେ ବୋଲି, ଆମର କଟନ ପାଟ ହେ ବୋଲି କରି 11,000। 11,000। ଚଲୋ, ଠିକ୍ ହେ। ତ ସବୁ କ୍ୱାଲିଟି ଯେନ୍ଟା ଦେଖା ହଉଛେ, ସବୁ 11,000। ଆଚ୍ଛା, ଆଚ୍ଛା। Blouse piece work. ଆଚ୍ଛା, ଆଚ୍ଛା। ଦେଖୁନ୍। ସବୁରେ ବ୍ଲାଉଜ ୱାର୍କ ଆସବା। ଇ ସବୁରେ ବ୍ଲାଉଜ ପିସ୍ ୱାର୍କ ଆଏବା ନି କେଁ? ନୂଆ ନୂଆ କାମ ହେଇଛେ। ମାନେ ଇଟା ଗୁଟେ ରେକର୍ଡ ହେ। ମାନେ ଆମେ ବାପ୍ତା ପାଟ ଆଗରୁ ଦେଖୁଥିଲା, ଲେକିନ୍ ବ୍ଲାଉଜ ପିସ୍ ୱାର୍କରେ ନାଇଁ ଦେଖୁଥିଲା। ଏଟା ପିଓର ବାପ୍ତା। ପିଓର ପାଟରେ ହିଁ ବୁନା ହେଇଛେ ଏଇଟା। ଆଚ୍ଛା, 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 ଆଚ୍ଛା। ଏଟା ଯେନ୍ଟା ବୁନା ହେଇଛେ, ପିଓର ପାଟରେ ବୁନା ହେଇଛେ। ଆଚ୍ଛା। ଆଉ ପୁରା ହ୍ୟାଣ୍ଡ ୱାଶ ଏଇଟା। ଆଚ୍ଛା। ନିଜେ ଘରେ ବି ୱାଶ କରିପାରିବେ। ଆଚ୍ଛା, ମାନେ ତନା ବୁନା, ସୂତା ଆଉ ଅରିଜିନାଲ ପାଟ ରହେବା। ହଁ। ଆହା। ଏଇଟା ସବୁ ଦେଖୁଥିଲା ଆଗରୁ, ଦେଖୁନ୍। ହଁ, ହଁ, ହଁ। ଦେଖୁନ୍, ଇଟା ଆଗ ଦେଖାଉଥିଲା ନି କେଁ? ଇ ଭେରାଇଟି ଏଥର ନୂଆ ଆସିଛେ। ଏଇଟା ମିକ୍ସ ବାପ୍ତା। ଇଟା ମିକ୍ସ ବାପ୍ତା, ମାନେ ପୁରେ କଟନ ଆଉ ପୁରେ ମିକ୍ସ। 8,800। 8,800। 6,000, 8,000, 7,000 ହେନ୍ତା। ହେନ୍ତା ଆଇସି ନି କେଁ? ପିଓରଟା। ହେତାର ବି କଲେକ୍ସନ ଅଛି, ବହୁତ ଦେଖାମା। ଠିକ୍। ଆମର ସାଙ୍ଗେ ଜୁଡ଼ି ହେଇକି ରହୁନ୍। ଏଟା ଦେଖୁନ୍, ସିଙ୍ଗଲ ଦଡ଼ିରେ। ଏଟା ବି ପିଓରଟା। ଆଚ୍ଛା, ଏଟା ବି ପିଓରଟା ନାଇଁ କେଁ? ମାନେ ପୁରେ କଟନ ରହେବା ଆର୍ ପୁରେ ପିଓର ପାଟ ରହେବା। ସିଙ୍ଗଲ ଧଡ଼ିରେ। ସିଙ୍ଗଲ ଧଡ଼ି। ଆରେ ବାହ, ନର୍ତ୍ତକୀର ଆପଣମାନଙ୍କୁ କାମ ଦେଖାମି। ବ୍ଲାକ୍ ନୁହେଁ, କଫି କଲର ଅଛି। ଆଚ୍ଛା, ଏଟା ବ୍ଲାକ୍ ନୁହେଁ, କଫି ହେ। ଦେଖୁନ୍, ଆପଣମାନେ ସବୁ ଶୁଭ ଜାଗାରେ ବ୍ୟବହାର କରିପାରବେ। 9,500। 9,500। ଦେଖୁନ୍, କାମର କ୍ୱାଲିଟି ଦେଖୁନ୍, ମାନେ ଚଲକା ମଲକା କେନ୍ସିଟା ନାଇଁ ରହେବାର୍, ପୁରା ଗାର୍ ଘିଚଲା ଲେଖେଁ ରହୁଛେ। ଦେଖିପାରଲେ? ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ପୁରା ଇଟା ବ୍ଲାଉଜ ପିସ୍ ୱାର୍କ ସହିତ ଆସବା। ଦେଖୁନ୍, ଆପଣମାନେ ଦୁସରା ଠାନେ ଖୁଜୁଥିବେ ବେଲେ ଖୁଜୁଥିବେ, ପାଇ ନାଇଁ ପାରନ୍। ଏ ଦେଖୁନ୍, କେତେ ଛୋଟ ଛୋଟ କାମ। ଠିକ୍, ଠିକ୍। ପୁରା ପଦେ ଦେ ସଠିକ୍ ଦାମ ଲଗଉନ୍ ନାନୀ। ସେଇ ସେମ୍ 11,000। ଆର୍ ଗୁଟେ ଦେଖୁନ୍, ପିଓର ପାଟ ଆଉ ସମ୍ବଲପୁରୀ ସୂତା ଉପରେ ବାପ୍ତା ପାଟ। ଆପଣମାନଙ୍କୁ ବହୁତ ବଢ଼ିଆ ଲାଗ୍ବା। 20,000, 22,000 ଟଙ୍କିଆ ଅରିଜିନାଲ ପାଟ ଲେଖେ ଆପଣମାନଙ୍କୁ ଲାଗ୍ବା। ପୁରା ସେ ହିସାବେ କାମ ରହୁଛେ। ଆର୍ ଲୁକ୍ ବି ପୁରା 20-22 ହଜାର ଟଙ୍କାର ପାଟ ଲେଖେ ଦଉଛେ। ଏ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ। 11,000 ନାଇଁ କେଁ? ଠିକ୍, 11,000 ଟଙ୍କା ପଡ଼ବା। ଦେଖୁନ୍, ଏନ୍ତେ ଟାଇପର ବହୁତ ସାରା କଲେକ୍ସନ୍ ଆସୁଛେ। ଆଚ୍ଛା। ଆଚ୍ଛା, ଅରେଞ୍ଜ ଟାଇପର ଅଛେ ନାଇଁ କେଁ? ମେହେନ୍ଦି ଧଡ଼ି। ଆଉ କାଁ ବୋଲସନ୍ ଯେ ରୋଷ୍ଟେଡ୍ ବଲମା? ରୋଷ୍ଟେଡ୍ ତ ନୁହେଁ। ଲାଇଟ୍ ଅରେଞ୍ଜ ନାଇଁ କେଁ? ଆଚ୍ଛା, ବୁନକର ଆଜ୍ଞା ବି ଏନ୍ତା ଏନ୍ତା କଲର୍ ମାନେ ବହରଉଛନ୍, ନା ଜାନବାଟା ମୁସ୍କିଲ ହେଇଯାଉଛି। ଦେଖୁନ୍। ନର୍ମାଲ ରହୁଛି। ସେମ୍ 11,000। ଦେଖୁନ୍, ଇଟା ବି ଆସବା 11,000 ଟଙ୍କାରେ। ଆଚ୍ଛା, ଆଚ୍ଛା, ଆଚ୍ଛା। ବାପ୍ତା ପାଟରେ ମହୁଲ ବେଟା। ଆରେ ବାହ, ଧଡ଼ି ଦେଖୁନ୍। ଇଟା ଶଙ୍ଖ ଆଉ ହାତୀ, ଶଙ୍ଖ ଆଉ ହାତୀ। ପୁରା ହେଥିଲାଗି ପୁରା ମାନେ ପାଖୁ ଦେଖାଲି। ଦେଖୁନ୍, ଶଙ୍ଖ ହାତୀ, ଶଙ୍ଖ ହାତୀ। ଠିକ୍, ଠିକ୍, ଠିକ୍। କେନ୍ ଆଜ୍ଞା ବୁନିଛନ୍ କିଏ ଜାନେ, ତାହାକୁ ଜୁହାର, ନମସ୍କାର, ପ୍ରଣାମ ହେ। ଦେଖୁନ୍। ଶାଢ଼ୀଟା ହଉଛେ ମହୁଲ ବେଟା ଶାଢ଼ୀ। ମହୁଲ ବେଟା। ଆଞ୍ଚଲଟା ଦେଖୁନ୍। ହଁ। ପହଲା ଇଟା ଆଞ୍ଚଲଟା ଦେଖ। ଆଚ୍ଛା, ହଁ। ଦେଖୁନ୍। ଲାଗୁଛେ। ଆଉ ଇଟା ହଉଛେ ତାର ବଡିଟା। ଆଚ୍ଛା। ଦେଖୁନ୍, କେନ୍ତା ଦିଶୁଛେ, ଆପଣମାନେ ନିଜେ ଦେଖୁନ୍। ଶାଢ଼ୀ କହେସନ୍, ଇଟା ମିକ୍ସ ପାଟରେ, କଟନ ପାଟରେ ଅଛେ। ଆଚ୍ଛା। ବହୁତ ୟୁନିକ୍। ଆଚ୍ଛା, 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 ଆଚ୍ଛା। ଦେଖୁନ୍। ତାପରେ ଆମେ ଦେଖେଇଦମା। ସମସ୍ତେ ତ ସାବିତ୍ରୀ ଲାଗି ବଡ଼େ ବଡ଼େ ଶାଢ଼ୀ ନେଇ ନାଇଁ ପାରନ୍। ହଁ। ଟିକେ କମ୍ ରେଟ୍‌ର ଦେଖି। କମ୍ ରେଟ୍‌ରେ। କମ୍ ରେଟ୍‌ରେ। ପୁରାପୁରି ବହୁତ ବଢ଼ିଆ ଜିନିଷଟେ ଆପଣ କହେଲେ। ଦେଖୁନ୍। ଦେଖୁନ୍। ସବୁ ୟୁନିକ୍ କଲେକ୍ସନ୍। ସାବିତ୍ରୀ ବ୍ରତ ଲାଗି କମ୍ ଦାମରେ ସମ୍ବଲପୁରୀ ଶାଢ଼ୀ। 4500 ଟଙ୍କା। ମାତ୍ର 4500। ପୁରା ବ୍ରାଣ୍ଡ ନ୍ୟୁ ଡିଜାଇନ ଅଛେ। ଆଚ୍ଛା। ଦେଖୁନ୍, ଇଥି ବି କଲା ନାଇଁନ। ପୁରା ମିଲନ କାମ। ଆଉ ୱିଥ୍ ବ୍ଲାଉଜ ପିସ୍ ବି ଅଛେ। ମିଲନ ଥି ଫେର୍ ବ୍ଲାଉଜ ପିସ୍ ଆଜ୍ଞା। Blouse piece. ଏ ଦେଖୁନ୍। 45। ମାତ୍ର 4500 ଟଙ୍କା। ଏକା ଦିଶବା ଏଇଟା। ହଁ। ଦେଖୁନ୍, ପୁରା ଏକା ଦିଶବା। ଲେକିନ୍ ଟିକେ କାମ। ଇହାଦେ ଦେଖୁନ୍, ଇହାଦେ ଦେଖୁନ୍, ଇ ପାର୍ଟଟା ଆର୍ ଇ ପାର୍ଟଟା ଦେଖୁନ୍, ପୁରା ଅଲଗ ରହୁଛେ। ଆପଣମାନେ କାଣା ଫରକ ଅଛେ, ଆପଣମାନେ ଜାନି ପାରଲେ। ଦେଖୁନ୍, ତାର ଆଞ୍ଚଲ ବି ଅଲଗ ରହେବା। ଆଉ ବ୍ଲାଉଜ ପିସ୍ ତ ପୁରା ଦିଶଲାନ। ଆଉ କହେବାକେ ନାଇଁ ପଡ଼େ। ଏଟା ଦେଖୁନ୍। 5500 ଟଙ୍କା। 5500। ଏଟା ଦେଖୁନ୍, ଗୁଟେ କୋଣାର୍କର ଚଉଡ଼ା ବର୍ଡର। ଆଚ୍ଛା, କୋଣାର୍କର ଚଉଡ଼ା ବର୍ଡର। କୋଣାର୍କର ଚଉଡ଼ା ବର୍ଡର। ଆ ଦେଖୁନ୍। କଫି ଅଛି, ବ୍ଲାକ୍ ନାଇଁ। ଆଚ୍ଛା, ଏଇଟା ବି ବ୍ଲାକ୍ ନାଇଁ ନ? ବ୍ଲାକ୍ ନୁହେଁ। ଆଚ୍ଛା, ଦେଖୁନ୍, ସାବିତ୍ରୀ ବ୍ରତ ଲାଗି ସ୍ପେଶାଲ କଲେକ୍ସନ। 6500। ମାତ୍ର 6500 ଆପଣମାନଙ୍କୁ ଲାଗବା। ଏଟା ବି ତାର କଲର ଅପସନ୍ ଦେଖୁନ୍। Colour option. ଏଟା ବି କଫି। ଏଟା ମେହେନ୍ଦି ଧଡ଼ି ଅଛି, ଏଟା ଲାଲ ଧଡ଼ି ଅଛି। ଆଚ୍ଛା, ଏଟା ଲାଲ ଧଡ଼ି। ଲାଲ ଧଡ଼ି ଆର୍ ଏଟା ଦେଖୁନ୍ ଡାର୍କ କଫି। ହଁ। ୱିଥାଉଟ୍ ବ୍ଲାକ୍‌ରେ କଲେକ୍ସନ। ଦେଖୁନ୍। ସାବିତ୍ରୀ ବ୍ରତ ଲାଗି। ଦେଖୁନ୍, ମାର୍କେଟରେ ନୂଆ ନୂଆ କଲେକ୍ସନ ଆସିଗଲା। ଇଆଡ଼େ ଆଉ ଗୁଟେ, ଏଇଟା ଗୁଟେ କଲେକ୍ସନ ଦେଖୁନ୍। ୱାଓ, ଦେଖୁନ୍, ପୁରା ଚକାଚକ ଭେରାଇଟି ମାନେ ଧଡ଼ି ଦେଖୁନ୍। ଆର୍ ମାଛ ଧଡ଼ିରେ ଅଛି। ଦେଖୁନ୍, ପୁରା ଗୁଟା ଗୁଟା ମାଛ୍ ଥୁଇ ହେଲା ଲେଖେଁ ହେଇଛେ। ତାର ଆଞ୍ଚଲ ଦେଖୁନ୍। ଆଞ୍ଚଲଟା ଦେଖୁନ୍। ବ୍ଲାଉଜ ପିସ୍ ବି ଅଛି। ହଁ, ପୁରା ବଡିଟା ଦେଖିଦେମା। ଏ ଦେଖୁନ୍। ମାତ୍ର 6500। 6500 ଟଙ୍କା। ଏ ଦେଖୁନ୍। ଏଟା ହାତୀ ମୟୂର ଶାଢ଼ୀ। ହାତୀ ମୟୂର ହାଫ୍ ହାଫ୍ କିସମେ ଦେଖୁନ୍। ପୁରା ହାତୀ ବନା ହେଇଛେ ଦେଖୁନ୍। ତାର ତାର ଉପରେ, ତାର ତାର ଉପରେ ଲଦି ହେଇଛେ, ଆପଣମାନେ ଦେଖି ପାରୁଛନ୍। ତାର ତାର ଉପରେ ହାତୀ ମାନେ ଲଦି ହେଇଛନ୍। ଏ ଦେଖୁନ୍, ନୀଲି ଆଞ୍ଚଲ। ଆମେ ପୁରା କାମ ଦେଖମା। ୱାଓ, ମସ୍ତ ଲାଗୁଛେ। ଫଟୋ ପକ୍କା ରଖବେ, ଭୁଲବେ ନାଇଁ। ଏଟା ଛଅ ଧଡ଼ିରେ ଦେଖୁନ୍। ଛଅ ଧଡ଼ିରେ। ମାଛ ଧଡ଼ି। ଆଚ୍ଛା, ଆଚ୍ଛା। ଦେଖୁନ୍, ମାନେ ମେରୁନରେ ଟିକେ ଅଲଗ ଟାଇପର ମେହେନ୍ଦି ହେ। ଦେଖୁନ୍। ଆଞ୍ଚଲ ବି। ଆଞ୍ଚଲ ଦେଖୁନ୍, ପୁରା ୟୁନିକ୍ ଆଞ୍ଚଲ। ଆଉ ପୁରା ବଡିଟା ଦେଖିଦେମା। ଦେଖୁନ୍, ଛଅ ଧଡ଼ିରେ। ଆଚ୍ଛା, ଆପଣଙ୍କର ଆଡ଼ୁ ଗୁଟେ ଖାସ୍ ରେଟ୍? 6500। 6.5। 6.5। ଦେଖୁନ୍, ଆଜ୍ଞାକର ଆଡ଼ୁ ପୁରା ଖାସ୍ ରେଟ୍‌ଟେ ଲାଗିଛି, 6500 ଟଙ୍କା। ତାପରେ ଆଉ ଟିକେ ଏନ୍ତି ଟାଇପର ଆଏବା, ମୁଇଁ ବଡ଼ ବାଡ଼ ଟିକେ ଦେଖେଇ ଦଉଛେ। ବଡ଼ ବାଡ଼? ହଁ। ଚଲ। ଦେଖୁନ୍, ଏଟା ପିଙ୍କ କଲରରେ ଡବଲ ଧଡ଼ି। ପିଙ୍କ କଲରରେ ଡବଲ ଧଡ଼ି। 5200। 5200। ଠିକ୍। ରେଡ୍ ସାଙ୍ଗେ କଫି ଧଡ଼ି। ରେଡ୍ ସାଙ୍ଗେ କଫି ଧଡ଼ି। ଏ ଦେଖୁନ୍, 5200। ଭୋଡ଼ ଭାଡ଼, ଭୋଡ଼ ଭାଡ଼ ଆପଣମାନେ ଦେଖୁନ୍, ଆଉ ସାଙ୍ଗେ ସାଙ୍ଗେ ଅର୍ଡର ଦଉନ୍। ଦେଖୁନ୍, ଲାଲ ଧଡ଼ି। ଲାଲ ସାଙ୍ଗେ କଫି। ଲାଲ ସାଙ୍ଗେ କଫି। ଦେଖୁନ୍ କଲେକ୍ସନ୍। ତାର ଆଞ୍ଚଲ ଦେଖୁନ୍। ହଁ। ତାର ପରେ ତାର ବ୍ଲାଉଜ ପିସ୍ ୱାର୍କ ଆଏବା। ପୁରା ଫୁଲ ଫୁଟଲା ଲେଖେ କାମ ରହୁଛେ। ବ୍ଲାଉଜ ପିସ୍ ୱାର୍କ ଆଏବା। ଆଉ କେତେ ରେଟ୍ ଛାଡ଼ବେ ଏଇଟା? ଏଇଟା 6200। 6200 ଟଙ୍କା। ଧାନରେ ଦେଖିଦେବେ, ଏଇଟା ପୁରା ପିଓର ବ୍ଲାକ୍ କଲର। ଦେଖୁନ୍, ପୁରା ଟାଇଟ୍ ବୁନା ରହୁଛେ, ଠେସି ଠେସି ବୁନିଛନ୍। ଦେଖୁନ୍ ଶାଢ଼ୀର ଲୁକ୍, ଶାଢ଼ୀର ଲୁକ୍ ଦେଖୁନ୍। ଆଚ୍ଛା, ଟିକେ ଡିଟେଲ ଦେଖମା। ଦେଖୁନ୍ ଆଞ୍ଚଲ ଦେଖୁନ୍, ପୁରା ବଡ଼ ଶାଢ଼ୀର ଆଞ୍ଚଲ ରହୁଛେ, ଦେଖିପାରିଲେ? ମାତ୍ର 4000 ଟଙ୍କା। ମାତ୍ର 4000 ଟଙ୍କା। ନୂଆ, ନୂଆ କଲର। ପୁରା ନୂଆ କଲର। ନୂଆ କଲରର ନୂଆ ଡିଜାଇନ। ନୂଆ ଡିଜାଇନ ନି କେଁ? ଆରେ ବାହ, ଛୁଇଁଲେ ପୁରା ଭିତର ଆତ୍ମା କହି ନଉଛେ, ଏକ ନମ୍ବର କ୍ୱାଲିଟି ଅଛେ। 120, 120। ପୁରା 120, 120 ନି କେଁ? ଦେଖୁନ୍। ଆଚ୍ଛା, ପୁରା ଫାଇନାଲ ରେଟ୍ ଲଗୁନ୍। ଫାଇନାଲ ରେଟ୍ ଏଇଟା ବି 4000 ଟଙ୍କା। 4000 ଟଙ୍କା। ୟୁନିକ୍ ଶାଢ଼ୀଟା। ଆଚ୍ଛା, ୟୁନିକ୍ ଶାଢ଼ୀ। ତାର ଧଡ଼ିଟା କାଣା କହେସନ୍? ଇଥର ଆଜ୍ଞା ଏଇଟା ଗୁଟେ, ଏଇଟା କାଏଁ ଧଡ଼ି ଏଇଟା? ଧାନ ଧଡ଼ି। ଧାନ ଧଡ଼ି। ହଁ। ମହା ମୁସ୍କିଲ ୟାର। ଖେଡ଼ ମାନେ କେନ୍ତା ହଁ, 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 ହଁ। ସେ ଟାଇପର। ଆଚ୍ଛା, ଆଚ୍ଛା, ଆଚ୍ଛା। ଠିକ୍, ଠିକ୍। ଧଡ଼ି ବୋଲସନ୍। ଆଚ୍ଛା, ଧାନ ଖେଡ଼ ଧଡ଼ି। ବଡ଼ା ମୁସ୍କିଲ ୟାର ଧଡ଼ି କଲେକ୍ସନ ମାନେ ଦେଖଉଛନ୍। ଦେଖୁନ୍, ଫୁଲ ଧଡ଼ି, ମାଛ ଧଡ଼ି, ଜର୍ଜେଟ ଧଡ଼ି, କାକା ଧଡ଼ି ଦେଖାଲେ, ଇଥର ଧାନ ଧଡ଼ି କଲେକ୍ସନ ଦେଖାଲେ। ବ୍ଲାଉଜ ପିସ୍ ବି ରହୁଛି। ମାତ୍ର 6000 ଟଙ୍କା। 6000 ଟଙ୍କା। क्या बात है! ଆଜି ବଢ଼ିଆ ତାଲମେଲ ରହୁଛେ ନାନୀ ଘରେ, ବଢ଼ିଆ ବଢ଼ିଆ ଶାଢ଼ୀ ଦେଖଉଛନ୍, ବଢ଼ଉଛନ୍। ଏ ଦେଖୁନ୍, ଷ୍ଟାର ସପ୍ଟା ଦେଖି ପାରୁଛନ୍, ସିଂହ ରହୁଛେ। କାଁ ବୋଇଲେ ଆଜ୍ଞା? କହିଦେଲେ ଛାତି ଫୁଲି ଯାଏ। ଷ୍ଟାର ସପ୍ଟା ଡିମାଣ୍ଡ ଅଛି ଇହାଦେ। ଷ୍ଟାର ସପ୍ଟା କେନ୍ ବୁନକର ଆଜ୍ଞା ଘରେ ଇତାର ଡିଜାଇନ ବହରେଇଛନ୍ କିଏ ଜାନେ। ଷ୍ଟାର ସପ୍ଟା ଲେକିନ ପୁରା ସବକୁ ଦିୱାନା କରି ନେଇଛେ। ମାତ୍ର କେତେ ବୋଇଲେ ଆଜ୍ଞା? 8800 ଟଙ୍କା। ହଁ, ହଁ, ଠିକ୍, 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 ଠିକ୍। 8800, ଠିକ୍ ରେଟ୍ ଲଗେଇଛନ୍। ଦେଖୁନ୍, ଏଟା ଲହରୀ ସପ୍ଟା, ଦୁହି ଫାଲେ। ଦୁହି ଫାଲେ। ଦୁହି ଫାଲେ। ଏ ଦେଖୁନ୍, ଇଆଡ଼େ ଲତା ବନିତା, ଇଆଡ଼େ ଲହରୀ ସପ୍ଟା, ଇଆଡ଼େ ଘୁଡ଼ା। ଘୁଡ଼ା ନୁହେଁ, ଏଟା ଏନିମଲ ଡିଜାଇନ। ଲହରୀ ସପ୍ଟାରେ ଏନିମଲ ଡିଜାଇନ। ଆଚ୍ଛା, ଆଚ୍ଛା। ମା ଛୁଆ। ଆଚ୍ଛା, ଆଚ୍ଛା। ଏନିମଲର ଦୁଇଟା ତାର ଆଞ୍ଚଲ। ପୁରା ଗୁଟା ଶାଢ଼ୀ ଏନିମଲ ଡିଜାଇନରେ ହେଇଛେ କହେଲେ ଚଲେ। ଏନିମଲ ଡିଜାଇନ। ଆଚ୍ଛା। ନୂଆ ବ୍ରାଣ୍ଡ। ନୂଆ ବ୍ରାଣ୍ଡ କଲେକ୍ସନ ଦେଖୁନ୍, ଲତା ବନିତା ଲହରୀ ସପ୍ଟା। 8800। 800 ଟଙ୍କା। ନୂଆ ଷ୍ଟାର ସପ୍ତାରେ ଆନିମଲ ଡିଜାଇନ। ନୂଆ ଷ୍ଟାର ସପ୍ତାରେ ଆନିମଲ ଡିଜାଇନ। ଏ ଦେଖୁନ୍, baby elephant, baby lion, baby deer, baby ଆଉ କାଣା ହଂସ, ବହୁତ କିଛି କାମ ରହୁଛେ। ଦେଖୁନ୍, ଏ ଦେଖୁନ୍। ଏ ସେ ଖୁଲା ନାଇଁ ବୋଲୁଛି ଖାଲି। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଇହାଦେ ଆପଣମାନେ ଦେଖିନେବେ ବେଲେ ଶର୍ମି ଯିବେ। ଇଟା ମୁଁ, ଇଟା ଇଟା ବ୍ଲାଉଜ ପିସ୍। ବ୍ଲାଉଜ ପିସ୍‌ର ୱାର୍କ। ୱାଓ, ମସ୍ତ ମସ୍ତ କଲେକ୍ସନ। ଆଚ୍ଛା। 9500 ଟଙ୍କା। 9500 ଟଙ୍କା। ଛଅ ଧଡ଼ିରେ କୋଣାର୍କ। ଛଅ ଧଡ଼ିରେ କୋଣାର୍କ। ଛଅ ଧଡ଼ିରେ କୋଣାର୍କ। ଦେଖମା, ଏକ, ଦୁଇ, ତିନି, ଚାରି, ପାଞ୍ଚ, ଛଅ। ଠିକ୍। ଧଡ଼ି ବାନ୍ଧରେ କୋଣାର୍କ ଚକ୍ର, ବଡି ବାନ୍ଧରେ କୋଣାର୍କ ଚକ୍ର, ମୁହୁଁରେ ବି ଚକ୍ର ବାଗିର କାମ ରହୁଛି। 8000। ଠିକ୍। ଲୋକ ଅଧିକା ଲାଗି ପାରେ ରେଟ୍। ଆଚ୍ଛା। ଲେକିନ୍ ଇଟା ନାଇଁ ଭାବବେ କି ଅଧିକା ରେଟ୍ ଲଗଉଛୁଁ। ହଁ। କାହିଁକି ଇହାଛିନି ସଟେ ଗୋଟେ ବଢ଼େ ଚାଲୁଛେ ଶାଢ଼ୀଟା। ହଁ, ହଁ। ମିଲବାର୍ ନାଇଁ ବୋଲେ ଟିକେ ଅଧିକା ରେଟ୍ 200-400, 500। ଆଚ୍ଛା, ଆଚ୍ଛା, ଆଚ୍ଛା। ତ ଦେଖୁନ୍, ବହୁତ ବଢ଼ିଆ କଥାଟେ କହିଛନ୍। ଦେଖୁନ୍, ଇ ମାଛ ଧଡ଼ି ଦେଖୁନ୍। କାହିଁକି ସାବିତ୍ରୀ ଲାଗି ଟିକେ ଶାଢ଼ୀର ଡିମାଣ୍ଡ ବଢ଼ି ବି ଯାଇଛେ। ଆଚ୍ଛା। ବୋଇଲେ ବୁନକର ମାନେ ବୁନବାର ବି ନାଇଁ, ବିହାଘର ଲାଗିଛେ, କାହାକେ କୀର୍ତ୍ତନ ହଉଛେ, କାହା ହଉଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ଏଇଟା ଗୋଟେ ଦେଖୁନ୍। ହଁ। ଏଇଟା ମାତ୍ର 7800 ଟଙ୍କା। 7800। ଆଚ୍ଛା, ଦେଖୁନ୍, ଇ ସବୁ କଲେକ୍ସନ ବୁନକର ଆଜ୍ଞାକର ଉପରେ ଡିପେଣ୍ଡ ରହୁଛେ। ଏଟା ଆମର ଉପରେ ନୁହେଁ। ହଁ, ସବୁ ବୁନକର ଆଜ୍ଞାକର ହାତର କାମ ଏ। ସେମାନେ ଯେନ୍ତା ବୁନି ଦେବେ, ଆମକୁ ହେନ୍ତା ମିଲବା। ଦେଖୁନ୍ କଲେକ୍ସନ। 4500। ମାତ୍ର ଦେଖୁନ୍, ମିଲନ କଲେକ୍ସନ ଆପଣଙ୍କୁ ମିଲି ଯାଉଛେ ପୁରା ବେଷ୍ଟ ପ୍ରାଇସ୍‌ରେ। ଏଇଟା ଗୋଟେ ଛଅ ଧଡ଼ିରେ ଦେଖୁନ୍। ଛଅ ଧଡ଼ିରେ, ଠିକ୍ ହେ। ତ ଦେଖମା ଗ୍ରୀନ୍, ରେଡ୍। ଏ ଦେଖୁନ୍, ଇଟା କାଣା ଆଜ୍ଞା? ଇଟା ପଦମ ଫୁଲ କି ଗୁଲାପ ଫୁଲ? ପଦମ ଫୁଲ। ପଦମ ଫୁଲ, ନାଇଁ କେଁ? ବଢ଼ିଆ, ବଢ଼ିଆ। ଆଞ୍ଚଲ ବି ଦେଖୁନ୍, ପଦମ। ଆଚ୍ଛା, ବଢ଼ିଆ, ପଦମ ଫୁଲିଆ ଆଞ୍ଚଲ। ଠିକ୍, ଦେଖୁନ୍, ପୁରା ବଡିର କାମ। ସାର୍, ଇଟା ଦେଖୁଛନ୍ କି ନି? ଆମର କୋଣାର୍କର ଅଶୋକ ଚକ୍ର। ଆଚ୍ଛା। ଆଉ ତାପରେ ଦୁଇ ସିଂହ ଅଛେ। ହଁ, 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 ହଁ। ମାତ୍ର 6500 ଟଙ୍କା। ଏ ଦେଖୁନ୍, ଆପଣମାନେ ନେବେ ଇଟା, ଇ ଶାଢ଼ୀ 6500 ଟଙ୍କା ଲାଗ୍ବା। ବହୁତ କିଛି ଦେଖିଥିବେ, ପେରେ ପେରେ ମଡେଲ ଦେଖୁନ୍। ପେରେ ପେରେ ମଡେଲ ଗୁଟେ ନୂଆ ଡିଜାଇନରେ। ନୂଆ ଡିଜାଇନ। ଫେର୍ ଡବଲ ଧଡ଼ିରେ। ଡବଲ ଧଡ଼ିରେ ପେରେ ପେରେ କଲେକ୍ସନ ଦେଖୁନ୍। ମାତ୍ର 6000 ଟଙ୍କା। 6000। ଦେଖୁନ୍, କେନ୍ସି ଠାନେ ଆପଣମାନେ ଦେଖି ନାଇଥିବେ କି ଭାବି ବି ନାଇଥିବେ ଡବଲ ଧଡ଼ିରେ ପେରେ ପେରେ କଲେକ୍ସନ ଆସ୍ବା ବୋଲି। ଦେଖୁନ୍। ଏଇଟା ଗୋଟେ ଛଅ ଧଡ଼ି। ଏଟା ମାଛ, ଶଙ୍ଖ। ଶଙ୍ଖ, ଶଙ୍ଖ। ଆଉ କୋଣାର୍କ। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ଆଉ କାଣା କହେମି, ଯେତ୍କି ଡିଜାଇନ ହେଇଛେ, ପୁରା ଆପଣମାନେ ଭଲ୍ ଭାବେ ଦେଖୁନ୍। ମାତ୍ର 6500। 6500 ଟଙ୍କା। ଚଉଡ଼ା ବର୍ଡର। ଆଚ୍ଛା, ଚଉଡ଼ା ବର୍ଡରରେ। ଦେଖୁନ୍, ମାନେ ବାନ୍ଧରେ କିଛି ନାଇଁ ରହେବାର୍, ମାନେ ପୁରା ବ୍ଲାଙ୍କ ରହୁଛେ। ଆର୍ ବଡି ପାର୍ଟଟା ତ ଆପଣମାନେ ଦେଖିପାରୁଛନ୍, ମାନେ ହାଫ୍ ହାଫ୍ ହିସାବେ ରହୁଛେ। ଆଞ୍ଚଲଟା ଦେଖଲା, ପୁରା ବଡି ସାଇଡ୍‌ଟା ଦେଖମା। ଦେଖୁନ୍, ଆପଣଙ୍କୁ ପୁରା ସଠିକ୍ ଦାମ କ୍ଲିୟର କରି ଦଉଛେଁ, କେତେ ପଡ଼ବା ଇ ଶାଢ଼ୀ। ଏଇଟା ମାତ୍ର 6000 ଟଙ୍କାର। 6000 ଟଙ୍କାର। ଆଚ୍ଛା, କି ଆଉ କିଛି କମ୍ ହେବା ଆଜ୍ଞା? ନାଇଁ, 6000। 6000 ଟଙ୍କା ନାଇଁ କେଁ? ଚଲୋ ଠିକ୍, ଦେଖୁନ୍, ଆପଣମାନେ ନେବେ ଇ ଶାଢ଼ୀ, 6000 ଟଙ୍କା ଲାଗିଯିବା। ଦେଖୁନ୍, ଆର୍ ଗୁଟେ ମିଲନ କଲେକ୍ସନ। ମୋର୍ ପୁରା ଆଶା ଆର୍ ବିଶ୍ୱାସ ହେ, ଆପଣମାନେ ଇ ଶାଢ଼ୀ ନାଇଁ ଘିନଲେ ଆଉ ରହି ନାଇଁ ପାରନ୍। ଇଥି ବ୍ଲାଉଜ ପିସ୍ ନାଇଁ ଆସେ, ନାଇଁ କେଁ? ମାଛ ଧଡ଼ି ହେ। ଆଚ୍ଛା। ମିଲନ ଶାଢ଼ୀ ମାଛ ଧଡ଼ିରେ। ବ୍ଲାଉଜ ପିସ୍ 100 ଟଙ୍କାରେ ମିଲିଯିବା, ପୁରା ମ୍ୟାଚିଂ ବାଲା। ଠିକ୍, ଠିକ୍, ଠିକ୍। ଦେଖୁନ୍। ମାତ୍ର 5500। ଇଟା 5500 ଟଙ୍କା, ଆଉ 100 ଟଙ୍କା ଦେଲେ ମ୍ୟାଚିଂ ବ୍ଲାଉଜ ପିସ୍ ମିଲିଯିବା। ଧଡ଼ି ସପ୍ତା ରହେ, ଦେଖୁନ୍। ଦେଖୁନ୍। ଆର୍ ରେଟ୍ କହିଥିଲେ। ଆଚ୍ଛା, ଦେଖମା। ଇତାର କଲର ଇଥର କେନ୍ କେନ୍ ଟାଇପର ଆନିଛନ୍ ଆଜ୍ଞା? ନାଇଁ, ଇ ଗୁଟେ କଲର ମିଲିଛେ। ଇ ଗୁଟେ କଲର ମିଲିଛେ? ଫାର୍ଷ୍ଟ ଟାଇମ୍ ବୁନି କରି ଦେଇଛେ ବୁନକର। ଓହୋ। ଏଟା ତାର ଆଞ୍ଚଲ। ହଁ, ଦେଖୁନ୍ ଆଞ୍ଚଲ। ଇଟା ବ୍ଲାଉଜ ପିସ୍। ରେଟ୍ କହିଲେ ଲୋକ୍ ହଦରି ଦେବେ। ହଦରି ନେମା। ଜଲଦି କ୍ଲିୟର କରୁନ୍। 3500 ଟଙ୍କା। ଆରେ ବାହ, କଲେକ୍ସନ ଦେଖୁନ୍, ଧଡ଼ି ସପ୍ତା କାମ ହେଇଛେ, ମାତ୍ର ଆପଣମାନଙ୍କୁ ପଡ଼ବା 3500 ଟଙ୍କା। ଦେଖୁନ୍, ଇ ଟାଇପର ଛୋଟ ଛୋଟ ଶାଢ଼ୀ ମାନେ ବି ଆସିଯିବା। ଆଚ୍ଛା, କମ୍ ରେଞ୍ଜରେ ନାଇଁ କେଁ? କମ୍ ରେଞ୍ଜରେ ଆସିଯିବା। କମ୍ ରେଞ୍ଜରେ। ଆଚ୍ଛା। ଦେଖମା, କମ୍ ରେଞ୍ଜରେ କାଣା ଆସବା? ଏ ସବୁ ଏତକ ବାକି କମ୍ ରେଞ୍ଜରେ। ଆଚ୍ଛା, ଏଥର ଆମେ ଖାଲି କମ୍ ରେଞ୍ଜ ଦେଖମା। 3100 ଟଙ୍କା। ଦେଖୁନ୍, 3100 ଟଙ୍କା ଲାଗ୍ବା, ପୁରା ବଡ଼ ବଡ଼ ଶାଢ଼ୀ ଲେଖେ କାମ। ଉଞ୍ଚା ରେଟ୍‌ର ନୁହେଁ, ସମସ୍ତେ ତ ମହାଜନ ନାଇନ ଦୁନିଆ। ଘିନି ବି ନାଇଁ ପାର ସମସ୍ତେ। ଗରିବ ବି ଅଛନ୍। ହଁ। ତାଙ୍କର ଲାଗି ଏଇଟା ବି କପଡ଼ା ଏକଦମ ବଢ଼ିଆ ରହେବା। ଦେଖୁନ୍। 3200। କ୍ୱାଲିଟିରେ କିଛି ଅସୁବିଧା ନାଇଁ ହୁଏ ତ ଆଜ୍ଞା? କ୍ୱାଲିଟିରେ କିଛି ଅସୁବିଧା ନାଇଁ ହୁଏ। ଦେଖୁନ୍, ପୁରା ଫୁଲ୍ 12 ହାତ ହେବା। ଏ ଦେଖୁନ୍, କାମ ଦେଖୁନ୍। ସାନ ଶାଢ଼ୀ ଏ, ବଡ଼ ଶାଢ଼ୀ ଆପଣମାନେ ଭାବୁଥିବେ, ସାନ ଶାଢ଼ୀ ଏ। ବ୍ଲାଉଜ ପିସ୍‌ଟେ ଦେଇଦେଲେ 4000, 4500। ଆଚ୍ଛା, ଆଚ୍ଛା, ଆଚ୍ଛା। ବ୍ଲାଉଜ ପିସ୍ ବି ଆମର ପାଖେ 100 ଟଙ୍କାରେ ମିଳିଯିବା। ମିଳିଯିବା 100 ଟଙ୍କାରେ, ନାଇଁ କେଁ? ହଁ। ଆଚ୍ଛା, ଆଚ୍ଛା। ଦେଖୁନ୍ କଲେକ୍ସନ୍। ଏ ଦେଖୁନ୍, ଆପଣଙ୍କୁ ମହଙ୍ଗା ଶାଢ଼ୀ ଆଉ ଘିନବାର ଜରୁରତ ନାଇଁନ। ଦେଖୁନ୍। 3300 ଟଙ୍କାରେ। ମାତ୍ର 3300। ଦେଖିପାରୁଛନ୍, 3000, 3500 ଭିତରେ ବି ବହୁତ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଆସୁଛେ। ଏଥି ବ୍ଲାଉଜ ପିସ୍ ନାଇଁ ଆସେ। ବାକି ଦେଖୁନ୍, ଇ ବର୍ଡର ହିସାବେ ଆପଣମାନଙ୍କୁ ମାତ୍ର 100 ଟଙ୍କାରେ ବ୍ଲାଉଜ ପିସ୍ ମିଲିଯିବା। ଏ ଦେଖୁନ୍। ଟେରାକୋଟା ଉପରେ। ଆଚ୍ଛା, ଇଟା ବି 3000, 3500 ଭିତରେ ଆସବା? 3000 ଟଙ୍କା। ଆଚ୍ଛା, ଦେଖୁନ୍, ହେଇ 3000, 3500 ଭିତରେ ଆସୁଛେ। ସବୁ ଏନ୍ତି ଟୋଟାଲ ଏନ୍ତି ଶାଢ଼ୀ ମାନେ ଯେନ୍ଟା ଖୁଲଲେ ହେଟା ଭଲ୍ ଲାଗବା। ଯେନ୍ଟା ଖୁଲମା ହେଇ 3000, 3500। ଆଚ୍ଛା, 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 ଦେଖୁନ୍। 3200। ମାନେ ସବୁ 3000, 3500 ଭିତରେ ଆସବା ନି କେଁ? 3200। ହଁ, ଆଚ୍ଛା, ଅଲଗ ଅଲଗ ରେଟ୍‌ରେ। ଯେନ୍ତା ଯେନ୍ତା ଡିଜାଇନ ଖୋଜିବେ, ହେନ୍ତେ ହେନ୍ତେ ଡିଜାଇନ ମିଲିଯିବା। ମିଲିଯିବା। ଇଟା ନୁହେଁ କି 3000, 3200ରେ, ଆମର ପାଖେ ଇନ 2000, 2200, 2400, 2500ର ବି ମିଲିଯିବା। 1000 ଟଙ୍କାର ବି ମିଲିଯିବା। 1200ର, 1500ର ମିଲିଯିବା। ତାପରେ 500 ଟଙ୍କାରୁ ଶୁରୁ ହେଇଯାଏ। ଶୁରୁ ହେଇଯାଏସି। ଶିବାନୀ ମେହେର କଲେକ୍ସନ ବେଲେ 500 ଟଙ୍କା। 500 ଟଙ୍କା। ସମ୍ବଲପୁରୀ ଉପରେ। ସମ୍ବଲପୁରୀ ଉପରେ। ଆଉ କଟନ ଉପରେ ବେଲେ 200 ଟଙ୍କା। ଆଜ୍ଞା, 200? 200। ଆଚ୍ଛା, ଆଚ୍ଛା। ଏଇଟା ତ ହେଇଗଲା ଏତ୍କି। ହଁ। ଆଉ ଟିକେ ଆଗକି ଯିମା। ଚାଲୁନ୍। ନାନୀ, ସାଙ୍ଗେ ଟିକେ ଆସବେ। ଏଇଟା ଟିକେ ଆମେ ଉଲା ଜୁଲା ନାଇଁ କରି ପାରି ଭଲସେ। ହଁ। ମାତ୍ର 250 ଟଙ୍କାରେ ଏନ୍ତି ଫ୍ରକ୍ ମାନେ ଜନମ ହେଲା ଛୁଆର। ଦେଖୁନ୍, ପୁରା ସେ ଜନମ ହେଲା ନିନି ଛୁଆ ମାନେ ବ୍ୟବହାର କରବେ ନାଇଁ କେଁ? ହଁ। 250 ଟଙ୍କାରେ ଶୁରୁ ହେଇଯାଏସି। ଆଚ୍ଛା। ଛୁଆ ମାନଙ୍କର 250 ଟଙ୍କାରେ। ବାବୁ ଛୁଆ ମାନଙ୍କର ଲାଗି 250? ଛୁଆ ମାନଙ୍କର ବି ମିଲି ଯାଏସି। ହଁ। ସେ ଜନମ ହେଲା ଛୁଆନୁ ମିଲି ଯାଏସି। ଆଚ୍ଛା, ଆଚ୍ଛା, ଆଚ୍ଛା। ଯେନ୍ଟା ଖୁଜବେ, 5 ବର୍ଷିଆ, 7 ବର୍ଷିଆ, 8 ବର୍ଷିଆ, 10 ବର୍ଷିଆ, ସବୁ ମିଲିଯିବା। ମିଲିଯିବା। ହଁ। ଆଚ୍ଛା। ଏନ୍ତି ଫ୍ରକ୍ ମାନେ 5 ବର୍ଷିଆ, 6 ବର୍ଷିଆ। 5 ବର୍ଷିଆ ଛୁଆ ନି କେଁ? ହଁ, 5 ବର୍ଷିଆ, 6 ବର୍ଷିଆ ଲାଗି ଖୁଜବେ। 300, 350 ଟଙ୍କାରେ ମିଲି ଯାଏସି। ମିଲି ଯାଏସି। ହଁ। ଆଚ୍ଛା। ତାପରେ ଆମେ ଆଉ ଟିକେ ଆମର ଷ୍ଟୋରଟା ଟିକେ ବଢ଼େଇ। ଆଜ୍ଞା, ଗଲା ଭିଡିଓରେ ପାଟ କୁର୍ତ୍ତି ଦେଖୁନ୍ ବୋଲି ବହୁତ ସାରା ଡିମାଣ୍ଡ କରିଛନ୍। ଆଜି ଦେଖା ହେବା। 36 ସାଇଜ୍ 1300 ଟଙ୍କା। 36 ସାଇଜ୍। 1400 ଟଙ୍କାରେ ଆସିଯିବା। ଆସିଯିବା। ଏ ଦେଖୁନ୍, ଗାଉନ ମାନେ। ଗାଉନ ମାନେ ଏମିତି 1500 ଟଙ୍କାରେ ଆସିଯିବା। 1500। ଠିକ୍, ଦେଖିପାରୁଛନ୍ ଭେରାଇଟି କଲେକ୍ସନ୍। ଆଉ ଗାଉନ ଯଦି ଆଉ ଶସ୍ତାରେ ଦରକାର ବେଲେ ଆଉ ଶସ୍ତାରେ ବି ମିଲିଯିବା। ଦେଖୁନ୍, ଆଉ ଟିକେ ଶସ୍ତାରେ। ହଁ। ଏ ଦେଖୁନ୍। 900 ଟଙ୍କାରେ ମିଲିଯିବା। ଆଚ୍ଛା, 900 ଟଙ୍କାରେ ଦେଖୁନ୍। କାମ ଦେଖୁନ୍ ଆଉ କେତେ ଘେର୍ ରହୁଛେ ଦେଖୁନ୍। ମାତ୍ର 900। ଦେଖିଲେ? ଆଉ ଦେଖମା। ନାନୀ, କାଁ ବୋଇଲେ? ସାଇଜଟା ଫେର୍ ଡବଲ ଏକ୍ସଏଲ୍ ହେ। ଡବଲ ଏକ୍ସଏଲ୍‌ରେ ଦେଖୁନ୍। ଆର୍ ଇଟା ଦେଖୁନ୍ ଗୁଟେ। ଇଟା ବି ଡବଲ ଏକ୍ସଏଲ୍ ହେ, ନାଇଁ କେଁ? ଦେଖୁନ୍। 900। ଦେଖିପାରୁଛନ୍, ଡବଲ ଏକ୍ସଏଲ୍ ଗାଉନ। ଆମେ ଇଟା ଅନଲାଇନ ମାଙ୍ଗଲେ ଟିକେ ଦେଇ ନାଇଁ ପାରବା। ହଁ। ତାର ସୁବିଧା କରା ହଉଛେ। ଆଚ୍ଛା। ସେଟିଂ କରା ହଉଛେ, ପୁରା କରି ନାଇଁ। ଏ ଦେଖୁନ୍, ନାନୀ ଘରେ ସାରେ ଦେଖୁଛନ୍, ଆପଣମାନେ ଦେଖୁନ୍, ଆପଣଙ୍କୁ ବହୁତ ବଢ଼ିଆ ଲାଗବା। କାମ ଆଉ କଲର ଦେଖୁନ୍। କେତେ ସାଇଜ୍? 42। 42 ସାଇଜରେ ନାଇଁ କେଁ? 1100 ଟଙ୍କାରେ। ଏଟା ଆଚ୍ଛା, 1100। କପଡ଼ାର କ୍ୱାଲିଟି। ଗଲା ଥର ନାନୀ କୁର୍ତ୍ତି ଲାଗି ବହୁତ ବହୁତ କହୁଛନ୍, ମେସେଜ ବି ବହୁତ କରୁଛନ୍, ଦେଖେଇ ନାଇଁ ପାରବା। ହଁ। କିନ୍ତୁ ଦେଖେଇଦେବେ। ଦେଖୁନ୍, ଆପଣମାନେ ଡିମାଣ୍ଡ କରିଥିଲେ। ଫୁଲ୍ ଫଟୋଟା ଦେଇଦେମା। ଆଚ୍ଛା, ଯେ ଯେନ୍ଟା କହେବେ, ତ ହେତାର ଫୁଲ୍ ଫଟୋ ତାକୁ ଦିଆଯିବା। ହଁ, କେତେଟା ଦେଖଉନ୍ ବେଲେ ନା ଦେଇ। ଆଚ୍ଛା, ଆଚ୍ଛା, ଆଚ୍ଛା। ଭିଡିଓ କଲିଂ କରବେ ବେଲେ ଫୁରସତ ଥିବା ବେଲେ ଦେଖେଇଦେମା। ଆଚ୍ଛା, ଆଚ୍ଛା, ଆଚ୍ଛା। ଟାଇମ୍ ନେବେ, ସେ ଟାଇମରେ କରବେ ବେଲେ ଦେଖେଇଦେମା। ହଁ। କାଇଁ ସବଟା ଟିକେ ଭିଡ଼ ରହିସି। ଦେଖୁନ୍, ଆର୍ ଗୁଟେ ଭେରାଇଟି ଦେଖୁଛନ୍, ନାନୀ ଘରେ। ଆପଣଙ୍କୁ ବଢ଼ିଆ ଲାଗବା। ପାଟ କୁର୍ତ୍ତି ଲାଗି ବି କହିଥିଲେ, ପାଟ କୁର୍ତ୍ତି। ହଁ, ହଁ, ହଁ। ପାଟ କୁର୍ତ୍ତିର ଟିକେ ଆମକୁ ଝଲକ ଦେତେ ବେଲେ ଭଲ୍ ହେତା। ପାଟ କୁର୍ତ୍ତି ମାନେ ହେଟା ଅଛେ। ଏ ଦେଖୁନ୍, ପାଟ କୁର୍ତ୍ତି ମାନେ, ଆଉ ମୁଇଁ ଦେଖେଇ ଦଉଛେ, ଏ ଦେଖୁନ୍, ପାଟର କୁର୍ତ୍ତି ଦେଖିପାରୁଛନ୍? ଇଆଡ଼େ ଦେଖୁନ୍। ହଁ। 350, 400 ଟଙ୍କାର କୁର୍ତ୍ତି। 350, 400ରେ କୁର୍ତ୍ତି। କୁର୍ତ୍ତି ଷ୍ଟାର୍ଟ ହେଇଯାଉଛି। ଷ୍ଟାର୍ଟ ହେଇଯାଉଛି, ନାଇଁ କେଁ? ଠିକ୍। ଏ କେତେ ସାଇଜ୍ ବୋଲାନି? ଏଇଟା ସାଇଜ୍ ଅଛି 46। 46। ଆଚ୍ଛା। ପ୍ରାଇସ୍? ଆଚ୍ଛା। ପ୍ରାଇସ୍ ମାତ୍ର 1700 ଟଙ୍କା। 1700। ଜି ଆଜ୍ଞା, ଗୁଟେ ଜିନିଷଟା ଖାଲି କ୍ଲିୟର କରୁନ୍, ଏଇଟା ମିକ୍ସ ପାଟରେ କି ଅରିଜିନାଲରେ? ମିକ୍ସ, ମିକ୍ସ। ମିକ୍ସ ପାଟରେ ନାଇଁ କେଁ? ଅରିଜିନାଲ ପାଟରେ ନାଇଁ ଆସିପାରେ। ଆଚ୍ଛା। ଏଟା ଯେନ୍ତା 42, 44, 40, 38, 48 ସାଇଜର ଏଇଟା ସବୁ ପର୍ସନାଲ ରଖା ହେଇଛି। ଦେଖୁନ୍, ଆଉ ଗୁଟେ ମିକ୍ସ ପାଟରେ ସମ୍ବଲପୁରୀ କୁର୍ତ୍ତି ଦେଖୁନ୍। ଦେଖି ପାରୁଛନ୍ କାମ କେନ୍ତା ରହୁଛେ। ଏଇଟା କଟନ ପାଟ ହେ। ଇଟା କଟନ ପାଟ ହେ? ହଁ, ଓହୋ, ଏଇଟା ମାତ୍ର 1200 ଟଙ୍କା। 1200। ଏଇଟା ବି 1200 ଟଙ୍କାର କଟନ ପାଟ। ଏଇଟା 42 ସାଇଜ ଅଛି, ଏଇଟା 40 ସାଇଜ ଅଛି। ଇଟା ବି 40? ଏଇଟା 40। 40। ଇଟା 1200। ଠିକ୍। ଇଟା ବି କଟନ ପାଟ ହେ। ଏଇଟା ବି କଟନ ପାଟ। ସ୍କ୍ରିନଶଟଟା ନେବେ, ପଠେଇଦେନ୍ ବେଲେ ଦେମା, ଆଉ ଫଟୋ କହେବେ ବେଲେ ନାଇଁ ଦେମା। ଆଚ୍ଛା, ଆଚ୍ଛା, ଆଚ୍ଛା। ପର୍ଟିକୁଲାର ଆପଣଙ୍କୁ ମାନେ ସିଙ୍ଗଲ ପିସ୍‌ର ହିଁ ଅର୍ଡର, ଫଟୋ କହେବେ ତ ମିଲିଯିବା। ଏଇଟା 1700 ଟଙ୍କାରେ ଆଇବା। ଆଚ୍ଛା। ପାଟରେ। ହଁ। ମିକ୍ସ ପାଟରେ। ଆଚ୍ଛା, ଆଚ୍ଛା। 1700, 1800 ହେନ୍ତି। ହେନ୍ତି ଆସବା ନାଇଁ କେଁ? ହଁ। ଠିକ୍। ପରଫେକ୍ଟ ଏଇଟା ନାଇଁ କହେବା। ଏଟା ବି କଟନ ପାଟ। ଏଟା ବି କଟନ ପାଟ। ଆଚ୍ଛା। ଶାଢ଼ୀ ଯେନ୍ ଦେଖିଥିଲା, ହେଇ କପଡ଼ାର ଏଇଟା। ହଁ, ପୁରା ସେମ୍ ମେଟେରିଆଲ ହେ। ହଁ, ନିଜେ ଘରେ ହ୍ୟାଣ୍ଡ ୱାଶ ବି କରିପାରିବେ। ଦେଖୁନ୍, ଏମିତି ଆମର ଏମିତି ଢିଲା ମାନେ 700, 750 ଟଙ୍କାରେ ଆସିଯାଉଛି। 350ରୁ ଷ୍ଟାର୍ଟ। ବହୁତ ଭେରାଇଟି ଅଛି। 1500, 1700, 1800 ଟଙ୍କାରେ ବି ଆଏସି। କୁର୍ତ୍ତା ମାନେ ଏମିତି କୁର୍ତ୍ତା। 550, 600 ଟଙ୍କାରେ ପଲେଇ ଆଏସି। ମୁଇଁ ଏଇଟା ପରଫେକ୍ଟ ରେଟ୍ ମାନେ ନାଇଁ ବତାବାର୍, ଇହା ଜିନିଷ ଚାଲୁଛେ ସେଟିଂ ବୋଲି। ପଛେ ଡିଟେଲରେ ଦିନେ ଦମା ଇ ସବୁ ଜିନିଷର ପୁରା ଟୋଟାଲ। ବେଙ୍ଗଲୋରୀ ଟିସୁ। ଏହା ଦେଖୁନ୍, ବହୁତ ଚଲୁଛେ, ବହୁତ ଡିମାଣ୍ଡ ରହୁଛେ, ଇ ସବୁ ଅଛେ। 1400 ଟଙ୍କା ନାଇଁ କେଁ? ଷ୍ଟକ୍ ଦେଖୁନ୍, ଷ୍ଟକ୍। ଆଉ ଯିଏ ଭିଜିଟ କରବେ, ଇ ସବୁ ଦେଖିପାରିବେ। ଦେଖିପାରିବେ ନାଇଁ କେଁ? ଦେଖୁନ୍, ବେଙ୍ଗଲୋରୀ ଟିସୁ ଭେରାଇଟି ଦେଖି ପାରୁଛନ୍। ଇ ସବୁ ପାଇବାର୍ ଲାଗି ଆପଣଙ୍କୁ ଭିଜିଟ କରାକେ ପଡ଼ବା। ଏଇଟା ଆସବା ଦେଖୁନ୍। ମାଫ କରବେ, ଇହାଦେ ଷ୍ଟୋରରେ ଟିକେ ବେଶୀ ଭିଡ଼ ଭାଡ଼ ରହୁଛେ ବୋଲି ଅନଲାଇନ୍ ଦେବାକେ ଅସୁବିଧା ହଉଛେ। ଦେଖୁନ୍। ଭିଜିଟ କରବେ, ହେତ୍କି ଭଲ୍ ହେ। ହେତ୍କି ଭଲ୍ ହେ, ନାଇଁ କେଁ? ହଁ। ଦେଖୁନ୍, ଆମର ପାଖେ ଏମିତି ଶାଢ଼ୀ ମାନେ 250 ଟଙ୍କାରେ ଆଏସି। ଆଚ୍ଛା, ଏଇଟା 250। 250। ଦେଖୁନ୍, ଟିକେ କ୍ୱାଲିଟିରେ ଯଦି ଖୋଜିବେ। Pure cotton. Pure cotton. Pure cotton. ମାନେ ପଲିଷ୍ଟର ମିକ୍ସ ନାଇଁ ରହେ? ନାଇଁ। ଆଉ ଆଚ୍ଛା। ଏମିତି ଏଇଟା ପଲିଷ୍ଟର ମିକ୍ସ ବାଲା ଆଏସି, ଦୁନିଆ ସବୁବେଲେ ବି ବିକୁଛେ, ଆମେ ବି ବିକୁଛେ 200 ଟଙ୍କା। ଆଚ୍ଛା, ଆଚ୍ଛା, ଏଇଟା ପଲିଷ୍ଟର ମିକ୍ସ ରହେବା? ହଁ। 200 ଟଙ୍କା ପଡ଼ବା? ଯେନ୍ଟା କି ରୁବିଆ କହୁଛନ୍। ଆଚ୍ଛା, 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 ଆଚ୍ଛା। 200 ଟଙ୍କାରେ ଆସିଯିବା। ଆଜି ତ ଆଉ ଗୁଟେ ଜିନିଷ ଦେଖାମି। ଆମର ବେଙ୍ଗଲୋରୀ ଟିସୁ। ବେଙ୍ଗଲୋରୀ ଟିସୁ। ଦେଖୁନ୍। ମାତ୍ର 800 ଟଙ୍କାରେ। 800, ପୁରା ଲୋଏଷ୍ଟ। ପୁରା ଲୋଏଷ୍ଟ। ପୁରା। କ୍ୱାଲିଟି ବି ଏକଦମ ଏକ ନମ୍ବର ଆଏବା। କେହେ ବାଉନି ନାଇଁ ପାରନ୍। ଦେଖୁନ୍, ମାତ୍ର 800 ଟଙ୍କାରେ ଟିସୁ। ଏଟା ନୂଆ ଲଟ୍ ପଲେଇ ଆସିଛି। ନୂଆ ଲଟ୍ ପଲେଇ ଆଇଲା। ଏ ଦେଖୁନ୍, ପୁରା ବଣ୍ଡଲ ବଣ୍ଡଲ ବାଟେ ଆସିଛି। ଦେଖୁନ୍। ଏ ଦେଖୁନ୍ କଲେକ୍ସନ, ବେଙ୍ଗଲୋରୀ ଟିସୁ, ମାତ୍ର 800 ଟଙ୍କା ରେଞ୍ଜରେ। ଏକ ସେ ଏକ କଲେକ୍ସନ ଆଏ। ଆପଣମାନଙ୍କୁ ଏଣ୍ଟର ସମ୍ବଲପୁରରେ କିଏ ଯୁଗେଇ ନାଇଁ ପାରନ୍। ସାବିତ୍ରୀ ବ୍ରତ ଲାଗି ସ୍ପେଶାଲ ଏଇଟା। ସ୍ପେଶାଲ ହେ, ନାଇଁ କେଁ? ଯେନ୍ ମାନେ ଇଟା ବେଙ୍ଗଲୋରୀ ଟିସୁ ପିନ୍ଧମୁ ବୋଲୁଛନ୍, ତାଙ୍କର ଲାଗି 800 ଟଙ୍କାରେ। ଇଟା ପୁରା ଆସିଲେ ନୂଆ ନୂଆ କଲେକ୍ସନ ପୁରା ଦେଖିପାରିବେ। ଇଟା ପୁରା ଟୋଟାଲ 800 ଟଙ୍କାରେ। ଆର୍ ଗୁଟେ ନୂଆ ଭେରାଇଟି ଦେଖୁନ୍, ଜବରଦସ୍ତ ୱାର୍କ ରହୁଛେ। ହାତୀ ସବାରି। ହାତୀ ସବାରି। ସବାରି ଶାଢ଼ୀ। ଏ ଦେଖୁନ୍, ହାତୀ ସବାରି। ହାତୀ ଆଉ ଏଇଟା ସବାରି ହଉଛନ୍ ବୋଲି ହାତୀ ସବାରି। ହାତୀ ସବାରି। ଆଚ୍ଛା। 2500। ଏଇଟା ବି 2500। ଦେଖୁନ୍, ଇଟା ବି ନେବେ, ଆପଣଙ୍କୁ 2500 ଟଙ୍କା ଲାଗବା। ଏ ଦେଖୁନ୍, କେତେ ସୁନ୍ଦର କଲେକ୍ସନ, ବଢ଼ିଆ ରହେବା। ନୂଆ ଆସିଛେ ନାଇଁ କେଁ? 2500 ଟଙ୍କା। ଏଇ ଟାଇପର ବହୁତ ଭେରାଇଟି ବାହାରବା। ଆମେ ତ ଭିଡ଼ିଓକେ ଦେଖାମା ହେଲେ ବହୁତ ଲମ୍ବା ହେଇଯିବା। ଇନୁ ହିଁ ଆଇଛେ ଏଣ୍ଡ କରମା। ଚଲୋ, ଠିକ୍ ହେ। ବିଦା ଦଉନ୍ ଆଜ୍ଞା, ବାହାରଲି। ଜୟ ମା ସମଲେଇ। ନାନୀ? ନମସ୍କାର।